ହ୍ୟାଲୋ, ହାଇ ଆଣ୍ଡ ନମସ୍କାର। ଆମେ ସୁମି, ଆମର ଛୋଟ ବ୍ଲଗ୍ରେ ତୁମାର ମନକେ ସ୍ୱାଗତ କରିଡ଼ି। ତ ଆମେ ତ ଭଲା ଅଛି, ତୁମାର ମନେ କିରକମ୍ ଅଛ, କମେଣ୍ଟ କରିକି ଜାଣିବ। ତ ଆମେ ଟିକେ ବାହାରକେ ଘୁରତେ ଯାଇଥିଲି, ଭାବଲି ତୁମାର ମନକେ ବି ଟିକେ ଘୁରି ଲି ଆସବା। ତ ଦେଖ, ଆମେ ଯାଇଡ଼ି ରାସ୍ତାରେ ଘୁରତେ। ତ ତୁମାର ମାନେ କଇବ କିରକମ୍ ହେଇଛେ ଜାଗା ସବ୍। ଆର୍ ରାସ୍ତାରେ ଯାଇଠି, ଯାବାର ରାସ୍ତାରେ ଅନେକ ସବ୍ ଦେଖତେ ମିଲଛେ। ସାଙ୍ଗମାନକେ ସାଥେ ଯାଇଠି ତ ଘୁରତେ ଟିକେ ମଜା ମସ୍ତି ହଏ। ଆର୍ ତୁମାର ମାନେ ସନ୍ଧ୍ୟାବେଳା କି କରଡ କଇବ? ମୁଇଁ ତ ସନ୍ଧ୍ୟାବେଳା ଘୁରତେ ଯାଇଠି। ଚଲ, ଗୋଟେ ମହଲକେ ଆସିକି ପହଞ୍ଚିଲି। ଚଲ, ଭିତରକେ ଯାବା, ଦେଖିବା କିରକମ୍ ହେଇଛେ। ଆର୍ ଏଠିଟା ଏ ମହଲ ଭିତରେ ରମଜାନ ଲାଗି ସାଜାନା ହେଇଛେ ବଢ଼ିଆ ସେ ନା। ରମଜାନ ପୁରା ମାସେ ରହେଟେ ନା, ତ ତାନେ କି ଅଛେ ନା ଟିକେ ଡେକୋରେଟ କରିଛେ, ଭାଲା ହେଇଛେ। ବହୁତ ଦୂରନୁ ଆମେ ଫଟୋ କ୍ଲିକ୍ କଲି ନା, କୋତ୍କେ ଯାଇନି, ଅଲଗା ରାସ୍ତାରେ ପଳେଇଲି। ତଥାପି ତୁମାର ମନକେ ଦେଖାଇଟି, ଦେଖ କିରକମ୍ ହେଇଛେ କଇବ ଟିକେ। ରମଜାନ ଲାଗି ସାଜାନା ହେଇଛେ ନା, କିରକମ୍ ହେଇଛେ କଇବ। ତ ଚଲ ଦେଖବା ଖାବାର ଜିନିଷ କି ଅଛେ। ପୁରା ବିଜି ରମଜାନ ଟାଇମରେ, ପୁରା ହାଲିମ, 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 ଆର୍ କିଛି ନାଇଁ। ଭାବଲି ଆର୍ କି ଖାବା, ଚିକେନ ଫିକେନ କି ବିରିୟାନୀ ଫିରିୟାନୀ ଖାବା, ଏଠି ବାସ୍ ହାଲିମ ଚଲଛେ। ଚଲ ଅଲଗା ଜାଗାକେ ଯାଇକି ଦେଖି କି ଅଛେ ଖାବାର ଜିନିଷ ଫିନିଷ। ଆର୍ ଗୋଟେ ହୋଟେଲରେ ଯାଇକିନା ପହଞ୍ଚିଲି, ଦେଖି ପୁରା ଖାଲି ଅଛେ, ତ ବସିଗଲି। ଏଠି ମେନୁରେ ଦେଖି ତ ହାଲିମ। ତ ଭାବଲି ମଣ୍ଡି ମଗେଇଦେବା, ମଣ୍ଡିରେ ଏ ମଲାଇ ମରଗ ଆଇଲା। ମଲାଇ ମରଗ ଟିକେ ସୁପ୍ ପିଇଲି। ସୁପ୍ ଖାଇବାର ପରେ ଏ ମାନକେ ଷ୍ଟାର୍ଟର ଆଇଲା, ସରି, କବାବ୍ସ ଆଇଲା। ଏ କବାବ୍ସ ପରେ ମଣ୍ଡି ଆଇଲା। ଫାଇନାଲି ଖତମ। ଦେଖା ହେବେ ନେକ୍ସଟ ଭିଡ଼ିଓରେ।